ମୁଇଁ ଏକା ରାନ୍ଧିଛେ ଆଉ ମୁଇଁ ଏକା ଟେଷ୍ଟ କରିଛେ କେନ୍ତା ଲାଗୁଛେ ଯେ। ତପୁଛେ କିନି ଟିକେ, ହେଥିଲାଗି। ଷ୍ଟାଇଲ୍ କରୁଛୁ। ଆଜି ଗୋକୁଲଦାର ମଟନ ଦୁକାନ ଥି ଗୁଟେ ମେଲଛା ମାରିକିନା ଅଧା ଘଣ୍ଟା ନେଇ ହଉନ୍ ହଉନ୍ ଆଉ ଗୁଟେ ମେଲଛା କାଏଁ ଯେ ମାରୁଥିଲେ। ଆଜି ଆମ ଘରେ ନେ ମଟନ ରେସିପି ବି ହେଇଛେ, ରକ୍ତି ଭଜା ବି ହେଇଛେ, ଆଉ ଗୋଡ଼ି ମୁଡ଼ି ସନ୍ତଲା ବି ହେଇଛେ। ତ ଚାଲ ଦେଖମା ଗୋଡ଼ ମୁଡ଼ କେ ଆମେ କେନ୍ତା କରି କଟିଂ କରସୁଁ ଆଉ ପୋଟା ସେଟ୍ କେ କେନ୍ତା କରି ଆମେ ସଫା କରସୁଁ। ଚାଲ, ଫୁଲ ଭିଡିଓ ଦେଖଲେ ଜାନି ପାରବ। ଜୟ ମା ମାଣିକେଶ୍ୱରୀ। I Hope କି ଆପଣ ମାନେ ସବୁ ଭଲରେ ଥିବେ। ଫିର୍ ଥରେ ଗୁଟେ ମୋର୍ ନୂଆ ଭ୍ଲଗ ଭିଡିଓ ଥି ଆପଣ ମାନକେ ସ୍ୱାଗତ। ଆମେ ଫିର୍ ଥରେ ଆସିଛୁଁ ଗୋକୁଲଦାର ଦୁକାନ କେ ମଟନ ଆନି। ଟାଇମ ହେଇଛେ 6:30। ଗୋକୁଲଦା ତିନ୍ ଚାରଟା ମେଲଛା ମାରିକିନା ଖତମ କରିଦେଇ ସାରଲେ ନା। ଦେଖୁଛନ୍ ତ, ଆଉ ଗୁଟେ ମେଲଛା ମାରିକିନା ପ୍ରୋସେସିଂ ନେ ଚାଲିଛେ କାମ। ଚାଲ ସାଇଡ ନେ ଦେଖମା ମେଲଛା କେତେଟା ବନ୍ଧା ହେଇଛେ। ଇନକେ ଚାର୍ ପାଞ୍ଚଟା ମେଲଛା ବନ୍ଧା ହେଇଛେ, ଆଉ ଇ ଲୋକ ବୁଢ଼ୀ ଚେଲ୍ ବିଲକୁଲ ବି ମାରା ନାଇଁ ହୁଏ। ଆମର ଭବାନୀପାଟଣାର ସାଇଡ ଗାଁ ମାନେ ପଞ୍ଚମୀ ନେ ନୂଆ ଖାଇ ଦେଇ ସାରଲେ ନା, ସେମାନେ ବାସି ବି ମାନି ଦେଇ ସାରଲେ ନା। ଆମର ଭବାନୀପାଟଣାର ଲୋକ ଦଶମୀ ନେ ନୂଆ ଖାଏସନ୍, ତ ଆଜି ହେଲା ବାସି। ସେଥିର୍ ଲାଗି ଗୋକୁଲଦାର ଦୁକାନ ବହୁତ ଭିଡ ରହେବା। ମୁଇଁ ଜାନବାରୁ ପ୍ରାୟ ମଟନ ଦୁକାନ ନେ 10ଟା ମେଲଛା ମାରବେ ବେଲେ ବି ଦୁଇଟା ବୁଢ଼ୀ ଚେଲ୍ ଗ୍ୟାରେଣ୍ଟି ମାରସନ୍, ତ ସେଥିର୍ ଲାଗି ମୁଇଁ ବାକି ଦୁକାନ ନୁ ମଟନ ନେଇ ନିଏ। ବାକି ଗୋକୁଲଦାର ଦୁକାନ ନେ ହେନ୍ତା କେବେ ବି ନେଇ ହୁଏ। ଏଇ ପାହାଡ଼ ଉପରେ ଦେଖ ହେଲା, କେନ୍ତା ଯାଉଛେ ଦେଖ ହେଲା, ହ୍ୱାଇଟ ଟା ଦେଖୁଛନ୍ ତ ହେଲା, ବେଲେ ସେ କୁହୁଡ଼ି ସିନ୍ ଭଳିଆ ହେଇଛେ ଦେଖୁନ୍ ହେଲା, ଦେଖ। ମଟନ ଆନବା ଲାଗି ଆସିଥିଲୁ, ବାକି 1 ଘଣ୍ଟା ସେ ମଟନ ଦୁକାନରେ ବସିଥିଲେ ତ କିଛି ବେଲେ ଫାଇଦା ନାଇଁ ନା। ହେଥିର୍ ଲାଗି ଆମେ ଯୋଉ ଇଆଡ଼େ ଯୋଉ ରିଲ୍ସ ଫିଲ୍ସ ଗୁଟେ ବନାମା ଆର୍ ବୁଲି ବୁଲା ଟିକେ ଆସମା ବେଲୁ। ସକାଲ ହେଇଛେ ଇଟା, ବେଶୀ ଟାଇମ ବି ନାଇଁ ହେବା, ତ 7:30 ହେଇଛେ। ତ ଘରେ ନେ ମଟନ ଆଣି ଯାଅ ବୋଲିକରି ଆମକେ ପଠେଇଦେଲେ ନା। ଆମେ ମଟନ ଆନି ଆସଲେ ତ ଗୋକୁଲଦା ଦୁକାନ କେ ଆଏସୁଁ। ତ ସେ ଲୋକେ ଆକ୍ଚୁଆଲି ଲୋକର ବେଶୀ ଅର୍ଡର ଅଛେ, ତ ସେଥିର୍ ଲାଗି ଆମକେ କହେସନ୍ 1 ଘଣ୍ଟା ଲାଗବା, ତମେ 1 ଘଣ୍ଟା ଛାଡ଼ି କରି ଆସ ବେଲେ ଆମେ ଇଆଡ଼େ ପଲେଇ ଆସୁ ରିଲ୍ସ ବନାବା ଲାଗି। ତ ଦେଖୁନ୍, ଇ ଲୋକର ଭ୍ୟୁ ଦେଖୁନ୍ ହେଲା, ବହୁତ ବଢ଼ିଆ ଲାଗୁଛେ। ଦେଖ ହେଲା, ଭଲ୍ ଲାଗଲା ଇ ଲୋକ ଆସିକରି। 1 ଘଣ୍ଟା ପଲେଇ ଗଲା ନା, ଜଣା ନାଇଁ ପଡ଼ବାର୍। ଆଉ ଏବେ ଆମେ ନେକ୍ସଟ ଏବେ ଯାଉଛୁ ନା, ଏବେ ପଲଉଛୁ ନା, 8 ତ ବାଜଲା ନା ପାଖାପାଖି। ରିଲ୍ସ ଚାର୍ ପାଞ୍ଚଟା ବନେଇକିନା ଆଏସୁଁ। ଭୋକ୍ ବି ଖୁବ୍ ଲାଗୁଛେ, ସେଥିଲାଗି ଆମେ ଟିଫିନ ଦୁକାନ ଗୁଟେ ପଲେଇ ଆସିଛୁଁ। ଇ ଟିଫିନ ଦୁକାନ ଗୋକୁଲଦାର ଦୁକାନ ସାମନା ନେ ହିଁ ଅଛେ। ଫାର୍ଷ୍ଟ ରେ ମୋର୍ ଭାଇ ଲାଗି ଚାରଟା ପୁରୀ ମୁଇଁ ମାଗସି, ଇ ଲୋକ ଚନା ବି ସ୍ପେଶାଲ ଏକ୍ସଟ୍ରା ଦଉଛନ୍। ମୋର୍ ଲାଗି ବି ଚାରଟା ପୁରୀ ମାଗଲି, ଆଉ ଚନା ବି ଏକ୍ସଟ୍ରା ମାଗଲି। ଟିଫିନ ଖାଇ ଦି ସାରିକିନା ଫିର୍ ଥରେ ଆମେ ଗୋକୁଲଦାର ଦୁକାନ ପାଖକେ ବସବା ଲାଗି ପଲେଇ ଆସୁ। ଇ ଭାଇ କେ ଦେଖୁଛନ୍ ତ, ମେଲଛା ମାରବା କାମ, ସଫା ସୁତରା କରବା କାମ ଖୁବ୍ ଫାଷ୍ଟ କରସନ୍। ଆଜି ଲୋକର ଭିଡ ବି ବହୁତ ଅଛେ ଗୋକୁଲଦାର ଦୁକାନ ନେ। ପ୍ରାୟ ଲୋକ ତ ଗୋକୁଲଦାର ଦୁକାନ ନେ ଆଡଭାନ୍ସ ପଇସା ଦେଇକିନା ଅର୍ଡର କରିଦେଇଥିସନ୍ ନା। ମୁଇଁ ବି 3-4 ଦିନର ତଲେ ଗୋକୁଲଦାକେ ଫୋନ କରସି ଆର୍ କହେସି, ମତେ ରକ୍ତି ପୁଟା ସେଟ୍ ଗୁଟେ ଦରକାର ଦା ବୋଲିକରି କହେସି। ସେ ଦା କହେସନ୍ ଯେ ଛଅ ସାତଟା ଅର୍ଡର ହେଇ ସାରଲା ନା ଭାଇ, ଫିର୍ ବି ଦେଖମା ବୋଲିକରି ମତେ କହେସନ୍। ବ୍ଲାକ୍ କଲର ର ମେଲଛା ଗୁଟେ ଭିତରକେ ନେଇଛନ୍ ମାରବା ଲାଗି। ଇ ଭାଇ ହିଁ ମାରା ଧରା କାମ ବି ଭଲସେ କରସନ୍ ଆଉ ସଫା ସୁତରା କାମ ବି ଭଲସେ କରସନ୍। ମୁଇଁ ଆସିକିନା ଇ ମଟନ ଦୁକାନ କେ 2.5ରୁ 3 ଘଣ୍ଟା ହେଇଯାସି ନା, ବାକି ମାଂସ କଟିଂ କରବାଟା କଣ୍ଟିନ୍ୟୁ ଚାଲିଛେ। ଦେଖୁଛନ୍ ତ ଇ ମାନଙ୍କର ମେଲଛା ମାରବା ତରିକା। ଇ ମାନେ ମେଲଛା ମାରି କରି ଜତା ଖତା ହିସାବେ ସଫା ନାଇଁ କରନ୍, ଭଲ୍ ହିସାବ ନେ ସଫା କରସନ୍। ଦେଖୁଛନ୍ ତ କେଡ଼େ ବଡ଼ ଡେକ୍ ନେ ପାଣି ଗରମ କରା ହେଇଛେ। ଆଘ ଲୋକ୍ ମାନେ ବିହା ହେଲେ ବି ମେଲଛା ଦୁଇ ଚାରଟା ଆଣିକିନା ବିହାଘର କରୁଥିଲେ। ଆଜିକାଲି ତ ଲୋକ୍ ମାନେ ମଟନ ଦୁକାନ ନେ ହିଁ ଅର୍ଡର କରିଦଉଛନ୍ ନା। ମୁଇଁ ସେଥିର୍ ଲାଗି ବିହାଘର ଗଲେ ବି ମଟନ ବିଲକୁଲ ବି ନେଇ ଖେଁ, ଚିକେନ ବନିଥିଲେ ଖାଇଦେସି ପଛେ। ଦେଖ, ପ୍ରାୟ ଜାଗା ନେ ମେଲଛା ମାରବା ଜାଗା ନେ ବୁଢ଼ୀ ଛେଲ୍ ବି ମାରି ଦଉଛନ୍, ସେଥିର୍ ଲାଗି ମତେ ଟିକେ ଡାଉଟ ଲାଗ୍ସି। ହେଥିର୍ ଲାଗି ଏକା ମୁଇଁ ବିହାଘର ଗଲେ ମଟନ ନେଇ ଖେଁ। କାଏଁ ଯେ କି ବେଲେ ମୁଇଁ ବୁଢ଼ୀ ଛେଲ୍ ମାଂସ କେ ବେଲେ ଖୁବ୍ ଘୃଣା କରସି, ସେଥିର୍ ଲାଗି ଏକା ବିଲକୁଲ ଟୋଟାଲ ଗୁଟେ ପିସ୍ ବି ମୁଇଁ ନେଇ ଖେଁ। ମୁଇଁ ଗୁଟେ ଦିନ ଫାର୍ଷ୍ଟ ଟାଇମ ଗୋକୁଲଦାର ଦୁକାନ କେ ମଟନ ଆନି ଆସିଥିସି, ଆଉ ଦେଖସି ଯେ ସ୍ପେସିଆଲ ମେଲଛା ମାରିଥିସନ୍। ଫିର୍ ବି ମୁଇଁ ଗୋକୁଲଦାକେ ପଚରାସି, ତମର ଦୁକାନ ନେ ବୁଢ଼ୀ ଛେଲ୍ ମାନେ ନେଇ ମାର ତ ଦା ବୋଲିକରି ମୁଇଁ ପଚରାସି। ସେମାନେ ମତେ କହେସନ୍ ଯେ ନେଇ ଭାଇ, ଇ ଲୋକେ ବିଲକୁଲ ବି ବୁଢ଼ୀ ଛେଲ୍ ନେଇ ମାରା ହିଏ ବୋଲିକରି ମତେ କହେସନ୍। ତାପରେ ମୁଇଁ ଗୋକୁଲଦାର ଦୁକାନ କେ ଚାର୍ ପାଞ୍ଚ ଥର ମଟନ ଆନି ଯାସି। ଯେତେବେଲେ ବି ମୁଇଁ ମଟନ ଆନି ଯାଉଥିସି, ସେତ୍କି ବେଲେ ସେମାନେ ମେଲଛା ମାରୁଥିସନ୍। ତ ମୁଇଁ ଦେଖସି, ଆକ୍ଚୁଆଲି ଲାଇଭ ହିଁ ଦେଖସି। ମତେ ଲାଗ୍ସି ଯେ ମୁଇଁ ଇ ଦୁକାନ କେ ମଟନ କିଣି ଆସିକରି ଭଲ୍ କାମ ଗୁଟେ କଲି ବୋଲିକିନା। ମୁଇଁ ମଟନ ଖାଇବାଟା ଆକ୍ଚୁଆଲି ବିଲକୁଲ ବନ୍ଦ କରିଦେଇଥିଲି। ଇ ଦୁକାନ କେ କିଣି ଆସଲା କେ ମୁଇଁ ମଟନ ଖାଇବାଟା ଷ୍ଟାର୍ଟ କଲି। ତମେ ମୋର୍ ଇ ୟୁଟ୍ୟୁବ ଚ୍ୟାନେଲ କେ ଯାଇକରି ବି ଦେଖ, ଆଗରୁ ବି ମୁଇଁ କେତେ ଥର ଗୋକୁଲଦାର ଦୁକାନ କେ ମଟନ ଆନି ଆସିଛେଁ ଯେ ସବୁ ମୁଇଁ ଭିଡିଓ ଅପଲୋଡ କରିଛେଁ। ଆମ ଘରେ ଯେବେ ବି ମଟନ ଖାଇବାକେ ଇଚ୍ଛା କରସନ୍ ବେଲେ ମୁଇଁ ଡାଇରେକ୍ଟ ପଲେଇ ଆଏସି ଗୋକୁଲଦାର ଦୁକାନ କେ ଏକା। ଆମେ ଆଜି ମଟନ ଆନି ଆଏସୁଁ ଆର୍ ଗୋକୁଲଦାକେ ପଚରାସୁଁ ଯେ ଆମକେ ଟିକେ ଫଟାଫଟ ରକ୍ତି ପୁଟା ସେଟ୍ ଗୁଟେ ଦିଅ ଦା ବୋଲେ କହେଲା କେ ସେମାନେ କହେସନ୍ ଯେ ନେଇ ଭାଇ, 2 ଘଣ୍ଟା ଆଜି ଲାଗିଯିବା। 2-3 ଘଣ୍ଟା ୱେଟ କରବା ଜାଗା ଥି ଆମେ 3 ଘଣ୍ଟା ପ୍ଲସ୍ ବି ୱେଟ କରି ସାରଲୁ ନା, ଫିର ବି ଆମକେ ରକ୍ତି ପୁଟା ସେଟ୍ ନେଇ ମିଲବାର ତା। ଇନେକେ ମେଲଛା ମାରଲେ ଯେ କୌଣସି ଜିନିଷ ବି ଲୋକ ମାଗବା ବେଲେ ସେ ଜିନିଷ ଗୋକୁଲ ଦା ଦେସନ୍। କଲଜା ଏକ୍ସଟ୍ରା ମାଗବା ବେଲେ କଲଜା ବି ଦେସନ୍, ଫଫସା ଏକ୍ସଟ୍ରା ମାଗଲେ ଫଫସା ବି ଏକ୍ସଟ୍ରା ଦେସନ୍, ଖାଲି ଗୋଡ଼ ଚାରଟା ମାଗଲେ ବି ଦେସନ୍, ମୁଣ୍ଡି ମାଗଲେ ବି ଦେସନ୍। ଯେ କୌଣସି ଜିନିଷ ବି ଗ୍ରାହକ ମାଗବା ବେଲେ କିନି ଗୋକୁଲ ଦା ଦେବା ଥି ନେଇ ବୋଲିକରି ନେଇ କହନ୍। ଫାଇନାଲି ଆମେ ଗୋକୁଲ ଦାକେ ଅର୍ଡର କରିଥିଲୁ ରକ୍ତି ପୁଟା ସେଟ୍, ଗୋଡ଼ି, ମୁଢ଼ି ଆଉ ମଟନ 2 କେଜି। ତ ଗୋକୁଲ ଦା ରେଡି କରିଦେଇ ସାରଲେ ନା। ମଟନ ଧରି କରି ଆସୁଥିସୁଁ ଆରୁ ଘରେ କଲ୍ କରସନ୍ ଆର୍ କହେସନ୍ ଯେ ଖାଲି ଧନିଆ ପତର ଟିକେ ଆଣବ ବୋଲିକିନା। ଧନିଆ ପତର ଫଟାଫଟ ମାଗସୁଁ ଆର୍ ଘରକେ ଆମେ ପହଞ୍ଚି ଯାଏସୁଁ। ଘରେ ଆସିକରି ଦେଖସୁଁ ଯେ ମା ମସଲା ରେଡି କରୁଥିସନ୍। ଗୋକୁଲ ଦାର ଦୁକାନ ଆଜି ଯେନ୍ତା ଭିଡ ଥିଲା ଯେ ଗୋଡ଼କେ ବି ଭଲ କରି ସଫା ନାଇଁ କରି କି ମୁଡକେ ବି ଭଲ କରି ସଫା ନାଇଁ କରି, ପୋଟା ସେଟ୍ ବି ଆଣିଛୁଁ, ସେଟାକେ ବି ଭଲ କରି ସଫା ନାଇଁ କରି, ନିଜେ ହିଁ ସବୁ କରବାକେ ପଡବା ଆଜି। ସେଥିର୍ ଲାଗି ବାପା ଗୋଡ଼କେ ବି ପୁଡେଇ ଦି କରି ସଫା କରିଦେଲେ, ମୁଣ୍ଡିକେ ବି ପୁଡେଇ ଦି କରି ପୁରା କ୍ଲିନ କରିଦେଇ ସାରଲେ ନା, ଆଉ ହଳଦୀ ହୁଲଦା ଦେଇକିନା ଭଲ କରି ପୁରା ୱାଶ କରିଦେଇ ସାରଲେ ନା ଗୋଡ଼ ଆର୍ ମୁଡକେ। ଘରେ ନେଇ ମେଲଛା ମୁଡକେ କଟିଂ କରବାଟା ଖୁବ୍ ପିଚକେଟ କାମ ଏ। ହେନ୍ତା ଯନ୍ତ୍ରପାତି ଥିବା ବେଲେ ଏକା ଫଟାଫଟ କଟିଂ ହେଇଯିବା। ପାଣି ଗରମ କରିକିନା ପୋଟାକେ ବି ନଖିନେ ପକେଇ ଦେଇଛୁଁ, ଗରମ ହେଇ ସାରଲେ ଏଟାକେ ବି ନିଜେ ୱାଶ କରବାକେ ହିଁ ପଡବା। ତ ଚାଲ ଦେଖମା ଆମେ ମୁଡକେ କେନ୍ତା କଟିଂ କରୁଛୁଁ। କାଢ଼ି ଦଉଁ ତା। ଆମ ଘର୍ ଥି ତ ମେଲଛା ମୁଡ୍ କଟିଂ କରବା ଲାଗି ଭଲ୍ ଜିନିଷ୍ ମାନେ ନେଇ ନା, ତ ଆମକେ ଖୁବ୍ କଷ୍ଟ ପଡୁଛେ ମେଲଛା ମୁଡ୍ କଟ୍ କରବା ଲାଗି। ଦେଖୁଛ ତ, ବାପା ମେଲଛା ଗୋଡ୍ କଟ୍ କରବା ଲାଗି ଛୋଟିଆ ଟଙ୍ଗିଆ ଗୁଟେ ହିଁ ୟୁଜ୍ କରୁଛନ୍। ମୋର୍ ଜାନୁର ଫେଭରାଇଟ୍ ଏ ମେଲଛା ଗୋଡ୍ ରସା ପିଇବାଟା। ଖାସ୍ କରି ମୋର୍ ଜାନୁ କହେବା ଲାଗି ହିଁ ମୁଇଁ ମେଲଛା ଗୋଡ୍ ଚାରିଟା ମାଗି ଆଣିଛେଁ। ଆଜି ମୋର୍ ଜାନୁ ମତେ ବି କହିଛନ୍ ଯେ ତମେ ବି ଆଜି ମେଲଛା ଗୋଡ୍ ରସା ପିଇବ, କେନ୍ତା ଲାଗବା ଯେ ମତେ କହେବ, ଏନ୍ତା କହିଛନ୍ ମୋର୍ ଜାନୁ। ଗୋଡ୍ ମୁଡ୍ କଟିଂ ସରଲା କେ ଇଆଡେ ମା ଆର୍ ମୁଇଁ ବସିକିନା ଯେନ୍ ପୋଟା ସେଟ୍ ଅଛେ ସେଟାକେ ଆମେ ୱାଶ କରୁଛୁଁ। ଇଆଡେ ୱାଶ କରବାଟା କଣ୍ଟିନ୍ୟୁ ଚାଲିଛେ ଆର୍ ସିଆଡେ ମୋର୍ ଜାନୁ ଗୋଡି ମୁଡି କେ ସନ୍ତଲା ବନେଇ ଦି ସାରଲେ ନା। ପ୍ଲାନ୍ ତ ଥିଲା ଗୋଡ୍ ରସା ବନାବାର, ବାପା ଆଏସନ୍ ଆର୍ କହେସନ୍ ଯେ ମୁଣ୍ଡି ଆର୍ ଗୋଡି କେ ଭଲ୍ କରି ସନ୍ତଲା ପାକ୍ ବନା ହୋ, ଖାଏମା। ଚାଲ ପଚରାମା ଗୋଡ୍ ଆର୍ ମୁଡ୍ କେତେ ସିଟି ନେ ସିଝବା ଯେ। ଇ ଗୋଡ୍ ଆର୍ ମୁଡି କରି କେତେ ସିଟି ମାରଲେ ଆକ୍ଚୁଆଲି ହେଲା ବୋଲିକେ ଜାନବ? 15। 15 ସିଟି? ତ ଠିକ୍ ଅଛେ, ଆମେ 15 ସିଟି ମାରବା ପତେ ୱେଟ୍ କରବାକେ ପଡବା, ତେବେ ତ ଭଲ୍ ଟେଷ୍ଟ ଲାଗବା। ସିଆଡେ ମୋର୍ ଜାନୁ ଗୋଡି ମୁଡି ସନ୍ତଲା ବନାବାଥି ଲାଗି ପଡିଛନ୍, ଆରୁ ଇଆଡେ ବାପା ଲାଗି ପଡିଛନ୍ ରକ୍ତି ଭଜା ବନାବା ଲାଗି। ଇ ଭ୍ଲଗ ଭିଡିଓ ଦେଖିକରି ତମେ ଏତ୍କି ଦୂର ଆସ୍ଲ ନା ବେଲେ, ପ୍ଲିଜ ମୁଇଁ ଛୋଟିଆ କଥା ଗୁଟେ ତମକେ ପଚାରବି, ପ୍ଲିଜ ସତ୍ କଥା ହିଁ କହେବ। ନୂଆଖାଇ ସରଲେ ବାସି ମନାବା ଲାଗି ସବୁ ଲୋକ୍ ଇନ୍ତଜାର ନେ ଥିସନ୍। ତ ଏକ୍ଚୁଆଲି ତମ ଘରେ ନେ କାଣା ହେଇଥିଲା? ମଟନ ସେ ହେଇଥିଲା, ଚିକେନ ସେ ହେଇଥିଲା, କି ଚିକେନ ପକୋଡ଼ା ସେ ବନେଇଥିଲ, କି ଚିକେନ ବିରିୟାନୀ ସେ ବନେଇଥିଲ? ପ୍ଲିଜ କମେଣ୍ଟ ନେ ଆସିକରି ସତ୍ କଥା ହିଁ କହେବ। ଆମ ଘରେ ଆଜି କାଣା କାଣା ବନଉଛୁଁ ଯେ ତମକେ ମୁଇଁ କହି ଦଉଛେଁ। ସବସେ ଫାର୍ଷ୍ଟ ତ ଗୋଡ଼ି ମୁଡ଼ି ସନ୍ତଲା ବନା ହଉଛେ, ସେକେଣ୍ଡରେ ରକ୍ତି ଭଜା ପାକ୍ କରା ହଉଛେ, ଦେଖୁଛନ୍ ତ ଭିଡିଓରେ। ଇ ସବୁ କୁକିଂ ସରଲେ ସବସେ ଲାଷ୍ଟରେ ମଟନ ବନା ହେବା। ଇଆଡ଼େ ରକ୍ତି ଭଜା ବନାବାଟା କଣ୍ଟିନ୍ୟୁ ଚାଲିଛେ ଆର୍ ସିଆଡ଼େ କୁକର ସିଟି ମାରବାଟା ଚାଲିଛେ କଣ୍ଟିନ୍ୟୁ। 10 ସିଟି ମାରି ସାରଲା କେ ମୋର୍ ଜାନୁ ଫାର୍ଷ୍ଟ ନେ କାଢ଼ିକିନା ଟିକେ ଦେଖସନ୍ ଯେ ଏକ୍ଚୁଆଲି ସିଝଲା ନା କି ନାଇଁ ସିଝବାର୍ ତା ବୋଲିକିନା। ସତ୍ କଥା କହେବାକେ ଗଲେ ମତେ ଖୁବ୍ ଭୋକ୍ ଲାଗଲା ନା। ଇଆଡ଼େ ଦେଖୁଛନ୍ ତ ରକ୍ତି ପୁଟା ସିଝାବା ଲାଗି କେନ୍ତା ସେଟ୍ କରିଛନ୍ ଯେ। ତ ଚାଲ ଦେଖମା ଗୋଡ଼ି ମୁଡ଼ିର ଟେଷ୍ଟ କେନ୍ତା ଅଛେ ଯେ। ଫାଇନାଲି ମୁଇଁ ଇଟା ଗୋଡ଼ି ମୁଡ଼ି ସନ୍ତଲା ପାକ୍ ହେଇଥିଲା ନା, ତ ଧରି ଆନଲି ଇଟା ଏତ୍କି। ତ ଏବେ ମୁଇଁ ଟେଷ୍ଟ କରବି କେନ୍ତା ଟେଷ୍ଟ ଲାଗୁଛେ ଯେ। ଷ୍ଟାର୍ଟ। ଗୋଡ଼ର ଏତ୍କି ବଡ଼ ପିସ୍ ଗୁଟେ ଇଟା ଖାଇନି, ଟିକେ ଟାଇମ୍ ଲାଗ୍ବା, ଟିକେ ୱେଟ୍ କରବା ପଡ଼ବା। ଇ ପିସ୍ ଗୁଟେ ଖାଇ ଦେଖ୍ସି। ବଢ଼ିଆ ହେଇଛେ, ପୁରା ସୁପର। ଆଉ ଇଟା ଗୋଡ଼ି ମୁଡ଼ି ଇଟା ଖଉଛେଁ ଇଟା, ଆଗକେ ରକ୍ତି ପୁଟା ବି ଅଛେ, ଆଉ ମଟନ୍ ବି ରନ୍ଧା ହେବା ତା, ସବୁ ଜିନିଷ୍ ଖାବାର ଅଛେ ଆଜି। ଖାଇବା ଗୋଡ଼ି ମୁଡ଼ିର ଇଟା ସନ୍ତଲା ପାକ୍ ହେଇଥିଲା ତ ହେଇଥିଲା, କାଢ଼ି କରି ଫାର୍ଷ୍ଟ ଖାଇ ଦେଇ ସାରସି। ଏଟା ମୁଇଁ ଏକା ରାନ୍ଧିଛେ ଆଉ ମୁଇଁ ଏକା ଟେଷ୍ଟ କରିଛେ କେନ୍ତା ଲାଗୁଛେ ଯେ। ଟପୁଛେ କିନି ଟିକେ ହେତେ ଲାଗି। ଷ୍ଟାର୍ଟ କରିଦିଅ। ମକେ ଟିକେ ଖୁଆଇ ଦିଅ। ମକେ ସାବାସୀ ଗୋଟେ ଦିଅ, ମୁଇଁ ଏତ୍କି ଭଲ୍ କରି ରାନ୍ଧିଛେ। ସାବାସ, ସାବାସ, ତମକେ ସାବାସ ଦିଆ ହେଲା, ହେଲା। ବଡ଼ ଟେଷ୍ଟ ଲାଗୁଛେ। ବାକି ମୁଇଁ ଫାର୍ଷ୍ଟ ନେ କାଢ଼ି ଟିକେ ଖାଇଥିଲି ନା, ନାଇଁ ସିଝି ଥାଇ ଜାନ କିନି, ବାକି ଟେଷ୍ଟ ଭଲ୍ ଲାଗୁଥିଲା ନା। ଏବେ ସିଝିଲା ତ। ଏବେ ସିଝିଲା ନା ବି ଆର୍ ଟେଷ୍ଟ ବି ଜବରଦସ୍ତ ଲାଗୁଛେ। ରକ୍ତି ପୁଟା ରେଡି ନେଇ ହେବାର୍ ତା ଆଉ ଗୁଟେ ଚୁଇଲ୍ ନେ ନେଇକରି ସେଟାକେ ମଡ଼େଇ ଦେସନ୍ ଆର୍ ଇଆଡ଼େ ମଟନ ରାନ୍ଧବାଟା କଣ୍ଟିନ୍ୟୁ କରସନ୍ ମୋର୍ ଜାନୁ। ମଟନ ରାନ୍ଧବାଟା କଣ୍ଟିନ୍ୟୁ ଚାଲିଛେ, ସେ ଟାଇମ୍ ଥି ପଲେଇ ଆସନ୍ ଆମ ଘରକେ ଗୁଟେ ସୁପରଷ୍ଟାର ହିରୋ। ଚାଲ, କାଣା କହୁଛନ୍ ଶୁଣମା। ହଁ? ହଁ। ହଁ। ନାଇଁ, ମୁଇଁ ନାଇଁ, ମୁଇଁ। ଇ ହିରୋ ମତେ କାଣା କହୁଛନ୍ ଯେ ତମକେ ମୁଇଁ ଡିଟେଲ୍ସ ହିସାବ ନେ କହି ଦଉଛେଁ। ସେମାନେ ମତେ କହୁଛନ୍ ଯେ ଆଜି ତ ନୂଆଖାଇର ବାସି ଏ, ଆଜି ଯସ ମଦ ପକେଟ ଦୁଇଟା ତମେ ନେଇ ମଗାବ ବେଲେ ଆଜି ଭଲ୍ ନେଇ ହିଏ ବୋଲିକରି ମତେ କହୁଛନ୍। ବାପା ବି ମଦ ଟିକେ ପିଇକିନା ଏସନ୍ ଆରୁ ଗୋଡ଼ି ମୁଡ଼ି ସନ୍ତଲା ଟିକେ ଖାଇ ଦେସନ୍। ମଟନ ସନ୍ତଲା ପାକ୍ ରେଡି ହେଇ ସାରଲା କେ କୁକର ନେ ସବୁ ଡାଲି ଦେସନ୍ ଆଉ କୁକର ନେ ଚାର୍ ପାଞ୍ଚ ସିଟି ମାରି ଦେଇ ସାରଲେ ମଟନ ରେଡି। ଇ ଭ୍ଲଗ ଭିଡିଓ ତମକେ ଭଲ୍ ଲାଗଲା ବେଲେ ସବସ୍କ୍ରାଇବ କରିକିନା ବେଲ ଆଇକନ କ୍ଲିକ କରବାଟା ନେଇ ଭୁଲବ। ମୁଇଁ ଭ୍ଲଗ ଭିଡିଓ ଅପଲୋଡ କରି ସାରଲା ପରେ ତମର ପ୍ୟାର, ତମର ସପୋର୍ଟ ପାଇବାର ଇନ୍ତଜାର ନେ ହିଁ ସବୁବେଲେ ଥିସି। ତମର ନୁ ମୁଇଁ ଏତକି ତ ଆଶ ରଖସି ଏକା, ମୋର ଭିଡିଓ କେ ଦେଖିକିନା ପ୍ୟାର ସେ କମେଣ୍ଟ ଗୁଟେ କରବେ, ଆଉ ପ୍ୟାର ସେ ଲାଇକ୍ ଗୁଟେ ବି କରବେ ବୋଲିକରି ମୁଇଁ ଏତକି ଆଶ ତମର ନୁ ରଖସି। ବାପା ତ ବାହାରେ ବସିକିନା ଗୋଡ଼ି ମୁଡ଼ି ସନ୍ତଲା ଆଉ ରକ୍ତି ଭଜା ଖାଉଛନ୍। ଆମେ ଦୁଇ ଭାଇ ମଟନ ରାଇସ ଖାଇବାର୍ ଥି ଲାଗି ପଡ଼ିଛୁଁ, ଆଉ କେନ୍ତା ଟେଷ୍ଟ ଲାଗୁଛେ ମୁଇଁ ତମକେ କହୁଛେଁ। ଆଜି ଆମ ଘରେ ଯାହା କିଛି ବି ରନ୍ଧା ହେଇଛେ, ସବୁ ଜିନିଷ ବେଷ୍ଟ ଲାଗୁଛେ। ରକ୍ତି ଭଜା ବି ଭଲ୍ ଲାଗୁଛେ, ଗୋଡ଼ି ମୁଡ଼ି ସନ୍ତଲା ବି ଭଲ୍ ଲାଗୁଛେ, ଆଉ ମଟନ ବି ବେଷ୍ଟ ଲାଗୁଛେ। ଆଉ ଇ ବର୍ଷ ଆମ ଘରେ ନୂଆଖାଇ ବି ଖୁସିରେ ବିତିଗଲା, ଆଉ ବାସି ବି ଖୁସିରେ ହିଁ ବିତିଗଲା। ତମର ପ୍ୟାର ସପୋର୍ଟର ଏବେ ଇନ୍ତଜାର ରହେଲା।